ନମସ୍କାର, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଦୁସର ବଛର ସମ୍ବଲପୁରୀ ଧନୁଯାତ୍ରାକେ ଆପଣମାନଙ୍କୁ ସ୍ୱାଗତ। ଆଏବାର ଜାନୁଆରୀ 15ରୁ 19 ଆମର୍ ସମ୍ବଲପୁରୀ ଧନୁଯାତ୍ରାର ଇ ମହାନଦୀ, ଯେନ୍ଟା କି ଯମୁନା ନଦୀ ଭାବେ ଧରାଯାଏସି, ତା ଇ ପାଖେ ମଥୁରା ନଗରୀ ଆର୍ ସେ ପାଖେ ଗୋପପୁର ଭାବେ ଧରା ହଉଛି। ଆସୁନ୍, ଗୋପପୁର ଆଡ଼ୁ ଟିକେ ବୁଲି ଆସ୍ମା। ଇଟା ସେ ଗୋପପୁର ରାସ୍ତା, ଯେନ୍ଟା କି ଚାଉଁରପୁର ବ୍ରିଜ୍ ଭାବେ ଆମେ ଜାନସୁଁ, ଯେନ୍ଟା ଆମେ ଦେଖବାର୍ କେ ମିଲବା ଆମକୁ ଗୋପପୁର ରାସ୍ତାରେ। ଇହାଜିନ୍ ପୁରା ଖାଁ ଖାଁ, କିନ୍ତୁ ଆଗାମୀ ଦିନରେ ଇ ଜାଗାରେ ସୁର୍ଷୋ ଫୁଟବାର୍ କେ ବି ଜାଗା ନାଇଁ ଥାଏ। ପୁରା ଗୋପପୁର କୃଷ୍ଣମୟ ହେଇଯାଏସି। ଇଟା ସମଲେଇ ମନ୍ଦିର, ଯେନ୍ଟା କି ନନ୍ଦ ରାଜା ଆଉ ଯଶୋଦା ମାର ଘରର ଅଗଣା ଭାବରେ ଧରାଯାଏସି, ଯେନ ଆମର୍ ଭଗବାନ ଶ୍ରୀକୃଷ୍ଣ ତାଙ୍କର ବାଲ୍ୟ ଲୀଳା ଦେଖାସନ୍। ଇଟା ସେ ଚାଉଁରପୁର ଘାଟ, ଯେନ୍ଟା କି ଆମେ ଯମୁନା ଘାଟ ହିସାବରେ ନେସୁଁ। ଇ ଜାଗାରେ ଭଗବାନ ଶ୍ରୀକୃଷ୍ଣ ଆଉ ବଳରାମ ତାଙ୍କର କୁନି କୁନି ସାଥୀମାନଙ୍କର ସାଙ୍ଗେ ବିଭିନ୍ନ ପ୍ରକାର ଲୀଳା ଦେଖାସନ୍। ଆଉ ଇ ଲୀଳା ଦେଖବାର୍ ଲାଗି ଚାଉଁରପୁର ପାଖର ଆଖର 15-16 ଖଣ୍ଡ ଗାଁର ଲୋକମାନେ ଆସିକରି ଜୁକସନ୍। ଆଉ ଇନ କାଳିୟ ଦଳନ ନେଇକରି ବଂଶୀ ବାଦନ୍ତର ବିଭିନ୍ନ ପ୍ରକାର ଲୀଳା ଦେଖବାର୍ ଲାଗି ଲୋକମାନେ ଜୁଗି ବସିଥିସନ୍। ଆସୁନ୍, ଆମର୍ ସମ୍ବଲପୁରୀ ଭାଷାର, ସଂସ୍କୃତିର, ପିନ୍ଧନ୍ ଉଢ଼ନ୍, ବଜା ଗଜା, ଖାନ୍ ପାନ୍‌ର, ମାନ ବ୍ୟବହାରର ଧନୁଯାତ୍ରା, ସମ୍ବଲପୁରୀ ଧନୁଯାତ୍ରା 2025କେ ଉଷ୍ଣାକିତି ଆମେ ମାନମା। ଆଉ ଆଜି ଯେନ୍ତା ଇଟା ଗୋପପୁରର ବିଭିନ୍ନ ଅଞ୍ଚଳ ବିଷୟରେ ଆପଣଙ୍କୁ ଟିକେ ଟିକେ ଦେଖାବାର୍ ଲାଗି ଚେଷ୍ଟା କଲୁଁ। ଆଗାମୀ ଦିନରେ ସବୁ ପ୍ରକାର ଅପଡେଟ୍ ଆମର୍ ଫେସବୁକ୍ ପେଜ୍ ସମ୍ବଲପୁରୀ ଧନୁଯାତ୍ରା ସମ୍ବଲପୁରରେ ଆପଣ ପାଇପାରବେ। Stay tuned, stay connected. ଧନ୍ୟବାଦ।